ତ ଫ୍ରେଣ୍ଡସ୍ ମାନେ, ଭିଡିଓଟା ଷ୍ଟାର୍ଟ କରବାର ଆଗରୁ ପହଲାନୁ ଆପଣ ମାନେ ସାଇଡରେ ପ୍ରୁଫ ଦେଖି ଦଉନ୍ ଯେ ଆମର ଟେଲିଗ୍ରାମ ଚ୍ୟାନେଲର ଆକ୍ଟିଭ ସବସ୍କ୍ରାଇବର ମାନେ କେନ୍ ହିସାବେ ମାତ୍ର 10 ମିନିଟରେ ପର ଫୋନ ପେ ୟୁଜରରେ 120 ଟଙ୍କା ଲେଖା ଇନକମ କରିଛନ୍ ମାତ୍ର 10 ମିନିଟ ଇନଭେଷ୍ଟ କରି କରି। ଆଉ ଏଇଟା ହଉଛେ ଆମର ଟେଲିଗ୍ରାମ ଚ୍ୟାନେଲର ଫାଇଦା। ଯଦି ଆପଣ ମାନେ ବି ଏତେ ବେଲ ଯାକ ଆମର ଟେଲିଗ୍ରାମ ଚ୍ୟାନେଲରେ ଜଏନ ନି କରବାର ତେଲ୍ ବେଲେ ପହଲାନୁ ଆପଣ ମାନେ ଟେଲିଗ୍ରାମ ଚ୍ୟାନେଲକେ ଜଏନ କରୁନ୍, ତାପରେ ଇ ଭିଡିଓ ଦେଖବେ, ଯେନ୍ଥିରେ କି ଆପଣମାନଙ୍କୁ ମାନେ 2x ଫାଇଦା ହେବାର ଲାଗି ଯାଉଛେ ବା ଦୁଇ ଗୁଣା ଫାଇଦା ହେବାର ଲାଗି ଯାଉଛେ। କାଁ ହେଲେ ବୋଇଲେ ଦେଖୁନ୍, ଏନ୍ତା କେତେଟା ଅଫର ଥିସି ବା ଏନ୍ତା କେତେଟା ଆପ୍ ଥିସି, ଯେନ୍ଟା କି ଖାଲି କେତେ ଘଣ୍ଟା ଲାଗି ବା କେତେ ଦିନ ଲାଗି ଅଫର ଚାଲସି, ଯେନ୍ଟା କି ଘଣ୍ଟେ ଲାଗି, 2 ଘଣ୍ଟା ଲାଗି ବା 10 ଘଣ୍ଟା ଲାଗି କେନ୍ତା କ୍ୟାମ୍ପେନ ମାନେ ଚାଲସି। ସେ କ୍ୟାମ୍ପେନକେ ଯଦି ମୁଇଁ ୟୁଟ୍ୟୁବରେ ଦେମି ବୋଇଲେ ସେଥିର ଭ୍ୟାଲୁ ଆଉ କିଛି ନାଇଁ ରହେନ, ଯେତେବେଲେ ସେ ଅଫରଟା ସରିଯିବା। ତ 5 ଘଣ୍ଟା ପରେ ଧରି ଧର ମୁଇଁ ଆଇଟା ଗୋଟେ ଭିଡିଓଟେ ଦେଲି, ସେଥିର ଅଫରଟା 5 ଘଣ୍ଟା ପରେ ସରିଗଲା ବୋଇଲେ କିଛି ଭ୍ୟାଲୁ ଏଖା ନାଇଁ ନ। ତ ସେ ଜାଗାରେ ଆପଣ ମାନେ ଅଫରର ଫାଇଦା ଉଠେଇ ନି ପାରନ୍, ଆଉ ପଛେ ଯଦି ଭିଡିଓକେ ଦେଖବେ ବୋଇଲେ ବୋଲବେ କି ଏଟା ଫେକ୍ ଭିଡିଓ ହେ ବୋଲି କରି। ସେଥିର୍ ଲାଗି ମୁଇଁ କହେସି ଆପଣ ମାନେ ପହଲାନୁ ଆପଣ ମାନେ ଟେଲିଗ୍ରାମ ଚ୍ୟାନେଲରେ ଜଏନ କରୁନ୍, ତାପରେ ଦେଖୁନ୍ ଆପଣ ମାନଙ୍କୁ ଫାଇଦା ମିଲୁଛେ କି ନି ମିଲବା। ଆଉ ଯଦି 7-8 ଦିନ ଭିତରେ ଆପଣ ମାନଙ୍କୁ କିଛି ବି ଫାଇଦା ନି ମିଲଲା ବୋଇଲେ ଆପଣ ମାନେ ଟେଲିଗ୍ରାମ ଚ୍ୟାନେଲରୁ ଲେଫ୍ଟ ହେଇପାରବେ। ଆଉ ମୁଇଁ ଗ୍ୟାରେଣ୍ଟି ଦଉଛେ ଯେ ଆପଣ ମାନେ ୱାନ୍ସ ଜଏନ କଲେ, ଆକ୍ଟିଭ ଟିକେ ରହିଲେ ବୋଇଲେ ଆପଣ ମାନଙ୍କୁ ବହୁତ ସାରା ଫାଇଦା ମିଲବା। ତ ପହଲା କଥା ହଉଛେ ଆପଣ ମାନେ ଟେଲିଗ୍ରାମ ଚ୍ୟାନେଲରେ ଜଏନ କରୁନ୍, ସେଥିରେ ଟିକିନିକି ଅଫର ପହଲାନୁ ସାଙ୍ଗେ ସାଙ୍ଗେ ଆପଣ ମାନଙ୍କୁ ମିଲିଯିବା। ଫାର୍ଷ୍ଟ ଜିନିଷ ସେଟା ଗଲା। ତାପରେ 2 ନମ୍ବର ଜିନିଷ ଦେଖିଦଉଁ, ଆପଣ ମାନେ କେନ୍ତା କରି ଆଜିରକା ଗୁଟେ ବ୍ୟାଙ୍କ ଆକାଉଣ୍ଟ ଖୁଲବେ ବା ଜୁପିଟରର ଅନଲାଇନ ବ୍ୟାଙ୍କ ଆକାଉଣ୍ଟ ଖୁଲବେ, ଯେନ୍ଟା କି ବିଲକୁଲ zero maintenance charge bank account, zero fees bank account, ଆଉ ସେଟା ଫେରି ଫେଡେରାଲ ବ୍ୟାଙ୍କର ବ୍ୟାଙ୍କ ଆକାଉଣ୍ଟ ଆପଣ ମାନେ ଖୁଲବେ, ଆଉ ଆପଣ ମାନଙ୍କୁ ଆପଣ ମାନଙ୍କର ଫୋନ ପେରେ 100 ଟଙ୍କା କ୍ୟାଶବ୍ୟାକ ହିସାବେ ଆପଣ ମାନଙ୍କୁ ମିଲିଯିବା 100% ଗ୍ୟାରେଣ୍ଟି ସାଙ୍ଗେ। ତ ଏଇଟା ବି ସେନ୍ତା ହେବାର ଲାଗି ଯାଉଛେ, କେତେ ଦିନ ପରେ, ଘଣ୍ଟେ 1.5 ଘଣ୍ଟା ପରେ ବନ୍ଦ ବି ହେଇଯାଇପାରେ। ଯଦି ଇ ଅଫରଟା ବନ୍ଦ ହେଇଯାଉଛେ ବୋଇଲେ ନେକ୍ସଟ ଆପଣ ମାନେ ଆମର ଟେଲିଗ୍ରାମ ଚ୍ୟାନେଲରେ ଜରୁର ଜଏନ କରବେ, ଯଦି ପଛେ ଦେଖିଲେ ବି। ବାକି ଆପଣ ମାନଙ୍କୁ ସବୁଦିନେ ଟେଲିଗ୍ରାମରେ କିଛି ନା କିଛି ଅପଡେଟ ମାନେ ମିଲୁଥିବା ଆଉ ଆପଣ ମାନଙ୍କୁ ଆର୍ନିଂର ଫାଇଦା ମିଲୁଥିବା। ତ ଚାଲୁନ୍ ଦେଖମା ଯେ ଆପଣ ମାନେ କେନ୍ତା କରି ଇ ମାନେ ଫେଡେରାଲ ବ୍ୟାଙ୍କରେ 100 ଟଙ୍କା ଆପଣ ମାନଙ୍କର ବ୍ୟାଙ୍କ ଆକାଉଣ୍ଟ ଓପନ କରବେ ଫ୍ରିରେ, ଯେନ୍ଥିରେ କି ଆପଣ ମାନଙ୍କୁ ଗୋଟେ ଡେବିଟ କାର୍ଡ ମିଲବା, ପାସବୁକ୍ ମିଲବା, ସବୁ କିଛି ଆପଣ ମାନଙ୍କୁ ଆପଣ ମାନଙ୍କର ପୋଷ୍ଟ ଅଫିସରେ ମିଲିଯିବା। ଏଟାକେ ଆପଣ ମାନେ ଫୋନ ପେରେ ୟୁଜ କରି ପାରବେ। ଆଉ ଭବିଷ୍ୟତରେ ଯେକୌଣସି ଜାଗାରେ ଯଦି ଆପଣ ମାନଙ୍କର ନିଜର SBIର ବ୍ୟାଙ୍କ ଆକାଉଣ୍ଟ ଦେବାର ଲାଗି ନାଇଁ ଚାହବାର୍ ବୋଇଲେ ଇ ବ୍ୟାଙ୍କ ଆକାଉଣ୍ଟକେ ଦେଇକରି ଆପଣ ମାନେ ଅଚିନ୍ତା ରହି ପାରବେ। ତ ବହୁତ କାମ ଦେବା ଇ ଆକାଉଣ୍ଟଟା ଆପଣ ମାନଙ୍କୁ। ଫ୍ରିରେ ବ୍ୟାଙ୍କ ଆକାଉଣ୍ଟ ମିଲବା, ATM card ମିଲବା, ସବୁ କିଛି ଆପଣଙ୍କୁ ଫ୍ରି ମିଲବା। ତାର ସାଙ୍ଗେ ଆପଣ ମାନଙ୍କୁ ଆକାଉଣ୍ଟ ଓପନ କରବାର ଲାଗି 100 ଟଙ୍କାର ରିୱାର୍ଡ ଦିଆହେବା ଆପଣଙ୍କର ଫୋନ ପେରେ। ଭିଡିଓ ଆଗକେ ଦେଖୁନ୍, ପ୍ରୋସେସକେ କରୁନ୍ ଆଉ ପଇସା ଇନକମ କରୁନ୍। ଆଉ ମେନ୍ କଥା ଆଉ ଇମ୍ପୋର୍ଟାଣ୍ଟ ଜିନିଷ, ଇ ଅଫର ମାନେ ୟୁଟ୍ୟୁବରଟା କେତେବେଲେ ବି ଖତମ ହେଇଯାଇପାରେ, ବାକି ଟେଲିଗ୍ରାମରେ କେତେବେଲେ ବି ଖତମ ନି ହୁଏ, ଆଉ ସବୁଥିର ଅପଡେଟ ଆପଣ ମାନଙ୍କୁ ମିଲବା। ତ ଫାର୍ଷ୍ଟ ଜିନିଷ ଟେଲିଗ୍ରାମରେ ଜଏନ କରୁନ୍ ଆଉ ୟୁଟ୍ୟୁବ ସାଙ୍ଗେ ସବୁବେଲେ ଆକ୍ଟିଭ ରହୁନ୍। ତ ଦେଖୁନ୍ ଭିଡିଓ ଆଗକେ ଆଉ ଇ ହିସାବେ ଆକାଉଣ୍ଟ ଓପନ କରି କରି ପଇସା ଇନକମ କରୁନ୍। ତ ଦେଖୁନ୍ ଭିଡିଓ ଆଗକେ। ତ ଫ୍ରେଣ୍ଡସ୍ ମାନେ, ଆପଣ ମାନେ ଫ୍ରିରେ ଜୁପିଟର ଆକାଉଣ୍ଟ ଖୋଲି କରି 100 ଟଙ୍କା କ୍ୟାଶବ୍ୟାକ୍ ପାଇବାର୍ ଲାଗି ହେଲେ ପହଲାନୁ ଆପଣ ମାନେ ଡେସ୍କ୍ରିପସନରେ ଯେନ୍ ଲିଙ୍କ ଅଛେ, ସେ ଲିଙ୍କରେ କ୍ଲିକ୍ କରବେ। ନିହେଲେ ଆପଣ ମାନଙ୍କୁ ମୁଇଁ ଟେଲିଗ୍ରାମ ଚ୍ୟାନେଲର ଲିଙ୍କ ଦେଇଛେ, ସେଠାନେ ଜଏନ୍ କରି କରି ବି ଆପଣ ମାନେ ପରମାନେଣ୍ଟଲି ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେଇକରି ପାର୍ଟ ଟାଇମ୍ ଜବ୍ କରିପାରବେ। ତ ଇ ଲିଙ୍କରେ ଆପଣ ମାନେ କ୍ଲିକ୍ କରିନେବେ। ଇ ଲିଙ୍କରେ କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ଆପଣ ମାନଙ୍କୁ ଆପଣ ମାନଙ୍କର UPI ID ମାଗୁଛେ। ତ ଏଠାନେ ଆପଣ ମାନଙ୍କର ଫୋନ ପେର UPI ID ଦେଇପାରବେ। ଫୋନ ପେର UPI ID ଦେଇକରି ଆପଣ ମାନେ ସବମିଟ୍ ଠାନେ କ୍ଲିକ୍ କରିନେବେ। ସବମିଟ୍ ଠାନେ କ୍ଲିକ୍ କରିଦେଲା ପରେ ଆପଣ ମାନଙ୍କୁ ଅଟୋମେଟିକ୍ ରିଡାଇରେକ୍ଟ କରିଦେବା ପ୍ଲେ ଷ୍ଟୋରକେ ଆଉ ଜୁପିଟର ଆପ୍ ଡାଉନଲୋଡ୍ କରବାର୍ ଲାଗି କହେବା। ତାପରେ ସେ ଆପ୍ କେ ଆପଣ ମାନେ ଡାଉନଲୋଡ୍ କରିଦେବେ ଆଉ କେନ୍ତାରେ ଆକାଉଣ୍ଟ ଓପନ୍ କରବେ ଯେ ଦେଖିଦଉନ୍ 5 ମିନିଟ୍ ଭିତରେ। ଆଉ ଆକାଉଣ୍ଟ ଓପନ୍ କରି ସାରିଲା ପରେ ଆପଣ ମାନଙ୍କୁ 24 ଘଣ୍ଟା ଭିତରେ ଆପଣ ମାନଙ୍କର ଯେନ୍ UPI ID ଦେଇଥିବେ, ସେ ଆକାଉଣ୍ଟରେ ଆପଣ ମାନଙ୍କୁ ପଇସା 100 ଟଙ୍କା ମିଲିଯିବା, ପ୍ଲସ୍ ଆପଣ ମାନଙ୍କୁ ସବୁ କିଛି ବେନିଫିଟ୍ ମିଲିଯିବା। ସବମିଟ୍ କରିଦେଲା ପରେ ଅଟୋମେଟିକ୍ ଜୁପିଟର ଠାନକେ ରିଡାଇରେକ୍ଟ କରିଦେବା, ଏଟାକେ ଆପଣ ମାନେ ଇନଷ୍ଟଲ୍ କରିଦେବେ। ଇନଷ୍ଟଲ୍ କରିଦେଲା ପରେ ଆପଣ ମାନେ ଏଟାକେ ଓପନ୍ କରିନେବେ। ଓପନ୍ କରିସାରିଲା ପରେ ଦେଖୁନ୍, ଆପଣ ମାନଙ୍କୁ ଏଲାଉ ମାଗବା, ଏଲାଉ କରିଦେବେ, ଷ୍ଟାର୍ଟ ଠାନେ କ୍ଲିକ୍ କରବେ, ଏଲାଉ କରିଦେବେ, ସବୁକେ ଏଲାଉ ଠାନେ କ୍ଲିକ୍ କରିଦେବେ, ଫେର୍ ଥରେ ଏଲାଉ ଠାନେ କ୍ଲିକ୍ କରିନେବେ। ତାପରେ ଦେଖୁନ୍, ଏଠାନେ ଆପଣ ମାନଙ୍କୁ ମୋବାଇଲ ନମ୍ବର ମାଗବା, ତ ମୋବାଇଲ ନମ୍ବର ଦେଇଦଉନ୍। ଆଉ ଆପଣ ମାନଙ୍କର ମୋବାଇଲ ନମ୍ବରଟା ଆଧାର ସାଙ୍ଗେ ଲିଙ୍କ୍ ହେଇଥିବାର କଥା ବୋଲଛେ, ତ ଏଠାନେ ବି ଟିକ୍ କରିଦେବେ। ମୋବାଇଲ ନମ୍ବର ଦେଇକରି ଏଟା ଟିକ୍ କରି କରି ଭେରିଫାଏ ଠାନେ କ୍ଲିକ୍ କରିଦଉନ୍। ତାପରେ ଆପଣ ମାନେ ଚୁଜ୍ କରବେ ଯେ ଆପଣ ମାନଙ୍କର ସେ ସିମ୍ଟା କେନ୍ଥିରେ ଲାଗିଛେ, ସିମ୍ 1 କି ସିମ୍ 2। ତ ସିମ୍ 1ରେ ମୋରଟା ଲାଗିଛେ, ତ ମୁଇଁ ଏଠାନେ ଭେରିଫାଏ ଠାନେ କ୍ଲିକ୍ କରିଦେମି। ତ ଭେରିଫାଏ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ଆପଣ ମାନଙ୍କୁ ଗୁଟେ ଇନଭାଇଟ୍ କୋଡ୍ ମାଗବା। ତ ରିକ୍ୱେଷ୍ଟ ଆନ୍ ଇନଭାଇଟ୍ କିମ୍ବା ଏଟା ମାଗବା। ତ ଏଠାନେ ଆପଣ ମାନେ କିଛି ବି ମାନେ ରିକ୍ୱେଷ୍ଟ ଆନ୍ ଇନଭାଇଟ୍ ଯେକୌଣସି ଜାଗାନୁ ବି କ୍ଲିକ୍ କରିପାରବେ, ଠିକ୍ ଅଛେ। ତ ଏଠାନେ ମୁଇଁ ରିକ୍ୱେଷ୍ଟ ଆନ୍ ଇନଭାଇଟ୍ ଠାନେ କ୍ଲିକ୍ କରିଦେଲି। ତ ଏଠାନେ ଆପଣ ୱେଟ୍ କରିଦେବେ। ତାପରେ ଦେଖୁନ୍, ଆପଣ ମାନେ ଏଠାନେ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦେବେ। କଣ୍ଟିନ୍ୟୁ ଠାନେ କ୍ଲିକ୍ କଲା ପରେ ଆପଣ ମାନଙ୍କର ମୋବାଇଲ ନମ୍ବରକେ ଗୁଟେ SMS ଟେ ପଠା ହେବା। ତ ଏଠାନେ ଆପଣ ମାନଙ୍କୁ ୱେଟ୍ କରବାର୍ ଲାଗି କହେବା। ତ ଦେଖିପାରୁଥିବେ, ଏଠାନେ ୱେଟ୍ କରିଦେବେ ଟିକେ। ତ ଆପଣ ମାନଙ୍କର ମୋବାଇଲ ନମ୍ବରଟା ଭେରିଫାଏ ହେଇଗଲାନ। ଭେରିଫାଏ ହେଇଗଲା ପରେ ଏଠାନେ ଅଲ୍ ରାଇଟ୍ ଠାନେ ଆପଣ କ୍ଲିକ୍ କରିଦେବେ। ତାପରେ କଣ୍ଟିନ୍ୟୁ ଠାନେ କ୍ଲିକ୍ କରିନେବେ। କଣ୍ଟିନ୍ୟୁ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ନିଜର ପାନ୍ କାର୍ଡ ନମ୍ବର ଦେବେ, ଆଉ ଯେନ୍ଟା କି କଣ୍ଟିନ୍ୟୁ ଠାନେ କ୍ଲିକ୍ କରବେ। ପାନ୍ ନମ୍ବର ଦେଇ ସାରଲା ପରେ କଣ୍ଟିନ୍ୟୁ ଠାନେ କ୍ଲିକ୍ କରିନେବେ। ତାପରେ ଦେଖୁନ୍, ଆପଣମାନଙ୍କର ନାଁ ଏଠାନେ ଦେଖେଇଦେବା। ଯଦି ଠିକ୍ ଅଛେ ବୋଲେ ୟେସ୍ କରବେ, ନାହେଲେ not ମି କରବେ। ତ ଏଠାନେ ମୋରଟା ଠିକ୍ ଅଛେ, ୟେସ୍ ମୁଇଁ କରମି। ତାପରେ ଆପଣମାନକୁ ଫେଡେରାଲ ବ୍ୟାଙ୍କକେ ଅଟୋମେଟିକ୍ ରିଡାଇରେକ୍ଟ କରିଦେବା, କାହେଲେ ବୋଲେ ଏଇଟା ଆପଣମାନଙ୍କର ଫେଡେରାଲ ବ୍ୟାଙ୍କରୁ ହିଁ ଆକାଉଣ୍ଟ ଖୁଲବା। ତାପରେ ଦେଖୁନ୍, ଆପଣମାନକୁ ଏଠାନେ ନିଜର ଆଧାର ନମ୍ବର ମାଗବା, ଆଉ ଏଠାନେ ଆଧାର ନମ୍ବର ଦେଇକରି ଏଠାନେ କ୍ଲିକ୍ କରି କରି ରିଫର୍ମ KYC ଠାନେ କ୍ଲିକ୍ କରିନେବେ। ତ ଦେଖୁନ୍, ଏଇଟା କରି ସାରଲା ପରେ ଆପଣମାନେ ପ୍ରିଫର୍ମ KYC ଠାନେ କ୍ଲିକ୍ କରିନେବେ। ପ୍ରିଫର୍ମ KYC ଠାନେ କ୍ଲିକ୍ କଲା ପରେ ଆପଣମାନଙ୍କର ମୋବାଇଲ ନମ୍ବରକେ ଗୁଟେ OTP ଯାଇଥିବା, ଯେନ୍ଟାକି ଆଧାର OTP ହେଇଥିବା, ସେ OTP ଦେଇକରି ପ୍ରୋସିଡ୍ ୱିଥ୍ e-KYC ଠାନେ କ୍ଲିକ୍ କରିନେବେ। ତ ଦେଖୁନ୍, ମୁଇଁ OTP ଦେଇଦେଲି। OTP ଦେଇଦେଲା ପରେ ଏଠାନେ ବୋଲୁଛେ ଯେ "Can not verify Aadhaar, you enter an incorrect OTP"। ତ ଆମେ ଆଉ ଥରେ ରିଟ୍ରାଏ କରିଦେମା, ବୋଲେ ଆମର OTPଟା ଇନକରେକ୍ଟ ବତାଲା। ତ ଆଉ ଥରେ ଆପଣମାନେ ଏଠାରେ ରିଟ୍ରାଏ କରିପାରବେ। ତ OTP ଦେଇ ସାରଲା ପରେ ଆପଣମାନକୁ କିଛି ଇ ପ୍ରକାର ଦେଖାବା। ସବୁ କିଛି ଠିକ୍ ଅଛେ। ତ ଆପଣମାନେ ଏଠାନେ ଯେନ୍ଟାକି ଦେଖିପାରୁଥିବେ କାଁ ବୋଲୁଛେ, ନଥିଙ୍ଗ is credit. ତ ଏଠାନେ ଆପଣମାନେ ଏଲାଉ ଠାନେ କ୍ଲିକ୍ କରିଦେବେ, ହେଲା। ଏଲାଉ ଠାନେ କ୍ଲିକ୍ କଲା ପରେ ଆପଣମାନଙ୍କର ଆଡ୍ରେସଟା ଆଧାରରୁ ଏଖା ନେଇଯିବା, ସେଠାନେ ସିଲେକ୍ଟ ହେଇଥିବା। ତ ଆପଣମାନେ ଡାଇରେକ୍ଟ କଣ୍ଟିନ୍ୟୁ ଠାନେ ଏଖା କ୍ଲିକ୍ କରିନେବେ। କଣ୍ଟିନ୍ୟୁ ଠାନେ କ୍ଲିକ୍ କଲା ପରେ ନିଜର ଇମେଲ୍ ଆଡ୍ରେସ ଦେବେ, ନିଜର ବାପାର ନାଁ ଦେବେ, ନିଜର ମାର ନାଁ ଦେବେ, ଆଉ କଣ୍ଟିନ୍ୟୁ ଠାନେ କ୍ଲିକ୍ କରିନେବେ। ତ ଦେଖୁନ୍, ମା ବୁଆର ନାଁ ଦେଇ ସାରଲିନ। ତ ଦେଇ ସାରଲି ପରେ ଦେଖୁନ୍, କଣ୍ଟିନ୍ୟୁ ଠାନେ ଫେର୍ କ୍ଲିକ୍ କରିଦେଲି। ତାପରେ ଦେଖୁନ୍, ଆପଣମାନେ ଏଠାନେ ଚୁଜ୍ କରବେ ସେଲ୍ଫ ଏମ୍ପ୍ଲଏଡ୍ କିମ୍ବା ବିଜନେସ୍ ସିଲେକ୍ଟ କରିପାରବେ। ତ ଏଠାନେ ମୁଇଁ ବିଜନେସ୍ ଏକା ସିଲେକ୍ଟ କରିଦେମି, କିମ୍ବା ଆପଣମାନେ ଡାଇରେକ୍ଟ ସାଲାରୀ ଏକା ସିଲେକ୍ଟ କରିଦେବେ। ତାପରେ ଆପଣମାନଙ୍କର ବୋଲଛେ କି ମାନେ କାଣା କେତେ ଟଙ୍କା ଇନକମ୍ ହଉଛେ ବୋଲଛେ। ତ ଆପଣମାନେ ଏଠାନେ ଦେଇଦେବେ, ଆପଣମାନେ ଯେତେ ଦେଇପାରନ୍, 5ରୁ 10 ଲାଖ ମୁଇଁ ଦେଇ ଦଉଛେ, ଠିକ୍ ଅଛେ, ଏଟା ଦେଇଦେମି। ତାପରେ ଆପଣମାନେ ସିଙ୍ଗଲ କି ମ୍ୟାରିଡ୍, ବିହା ହେଲେନ କି ନି ହେବାର, ତ ମୁଇଁ ସିଙ୍ଗଲ କରିଦଉଛେ ଆଉ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦଉଛେ। ତାପରେ ଦେଖୁନ୍, ଆପଣମାନକୁ ଏଠାନେ ନମିନି ଆଡ୍ କରବାର୍ ଲାଗି କହୁଛେ। ତ ଆପଣମାନେ କିଛି ହେଇଗଲା ପରେ ଆପଣମାନେ କାଣା କରବେ, ଲୁକ୍ସ ଗୁଡ୍ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦେବେ। ଆପଣମାନକୁ ଉପରେ ଫର୍ମ ଦେଖେଇଦେବା, ସେ ଫର୍ମ ସବୁ ଓକେ ଥିବା ବୋଲେ ଆପଣମାନେ ଲୁକ୍ସ ଗୁଡ୍ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦେବେ। ତାପରେ ଦେଖୁନ୍, ଏଠାନେ ଆପଣମାନକୁ ଗୁଟେ ଏମ୍ପିନ୍ ବନାବାର୍ ଲାଗି କହେବା, ହେଲା। ତ ଆପଣମାନେ ଇ ଆପ୍‌ର ଗୁଟେ ଏମ୍ପିନ୍‌ଟେ ବନାବେ। ତ ଏମ୍ପିନ୍ କିଛି ବି ଦେଇପାରବେ। ତ 1 2 3 4 କିମ୍ବା 5 6 7 8, ହେନ୍ତା ଚାରଟା ଡିଜିଟ୍‌ର ଦେଇଦେବେ। ତ ଥରେ ଦେଲା ପରେ ଆଉ ଥରେ ଦେବାର୍ ଲାଗି କହେବା, ତ ଆପଣମାନେ ଡବଲ୍ ଦେଇଦେବେ। ଡବଲ୍ ଦେଇକରି ଡନ୍ ଠାନେ କ୍ଲିକ୍ କଲା ପରେ ଜୁପିଟର ଆପ୍‌କେ ଆପଣମାନକୁ ରିଡାଇରେକ୍ଟ କରିଦେବା। ତ ଦେଖୁନ୍, ଏମ୍ପିନ୍‌ଟା ଆପଣମାନଙ୍କର ସକ୍ସେସଫୁଲି କ୍ରିଏଟ୍ ହେଇଗଲାନ। ଆପଣମାନେ ଚାହିଁଲେ ଇନ ଫିଙ୍ଗରପ୍ରିଣ୍ଟ ଦେଇପାରବେ କିମ୍ବା ଇଟା ଆପଣମାନେ ପଛେ ବି କରିପାରବେ। ତ ମୁଇଁ ଫିଙ୍ଗରପ୍ରିଣ୍ଟ ଏଖା ଦେଇ ଦଉଛେଁ, ସ୍କ୍ରିନ୍ ଲକ୍ କରିଦଉଛେଁ। ତାପରେ ଦେଖୁନ୍, ଓକେ କରିଦେଲା ପରେ ଆପଣମାନଙ୍କର ଆକାଉଣ୍ଟଟା ଖୋଲା ଯାଉଛେ, ଯେନ୍ଟାକି ଜୁପିଟର ଆକାଉଣ୍ଟ ବା ବୃହସ୍ପତି ଆକାଉଣ୍ଟ ଆପଣମାନଙ୍କରଟା ଖୋଲା ଯାଉଛେ। ତ ଆପଣମାନେ ଏଠାନେ ଟିକେ ୱେଟ୍ କରିନେବେ। ତ ଦେଖୁନ୍, "We are opening your Jupiter account"। ଇଟା 3 ମିନିଟ୍ ଲାଗ୍ବା ହଉଛେ। ତ 3 ମିନିଟ୍ ଭିତରେ ଆପଣମାନଙ୍କର ଆକାଉଣ୍ଟ ଖୁଲିଯିବା, ଆପଣମାନେ ଟିକେ ୱେଟ୍ କରିନଉନ୍। ତ ଆକାଉଣ୍ଟ ହଉନ୍ ହଉନ୍ ଆପଣମାନକୁ ମୁଇଁ ଦେଖେଇ ଦଉଛେଁ, ଇଥିରେ ଆପଣମାନେ 1% କ୍ୟାସବ୍ୟାକ୍ ପାଇପାରବେ, ଯେନ୍ଟାକି ଆପଣମାନେ କାଣା କାଣା ଘିନା ବିକା କଲେ 1% କ୍ୟାସବ୍ୟାକ୍ ବି ମିଲବା। ତାପରେ ମେନ୍ କଥା ଦେଖୁନ୍, ଆଉ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ ଅଛି, Jupiter work with RBI license bank, ହେଲା। ତ ମୁଇଁ ଆପଣମାନକୁ କହୁଛେଁ ଯେ RBI ଦ୍ୱାରା ଭେରିଫାଏଡ୍ ହେ। ଆପଣମାନଙ୍କର ଯାହା ବି ଡାଟା ଦିଆ ହଉଛେ, ପାନ୍ କାର୍ଡ, ଆଧାର କାର୍ଡ, ମା ନା, ବୁଆ ନା, ଯାହା ଦିଆ ହଉଛେ, କିଛି ବି ତାମାନେ ମିସୟୁଜ୍ ନି ହୁଏ, ହେଲା। ତ ଆପଣମାନେ ଦେଖିପାରୁଥିବେ କେନ୍ କେନ୍ ଦ୍ୱାରା ଭେରିଫାଏଡ୍ ହେ, ଯେନ୍ଟାକି ଭିଜା, ତାପରେ NPCI, ତାପରେ ଯେନ୍ଟାକି ଫେଡେରାଲ ବ୍ୟାଙ୍କ, ଏକ୍ସିସ୍ ବ୍ୟାଙ୍କ, ଇମାନଙ୍କର ଦ୍ୱାରା ତାମାନେ ମର୍ଜ ହେଇଛେ। ତ ଯେନ୍ଟାକି ଭଲ୍ କମ୍ପାନୀଟେ ଆମେ କହିପାରମା। ତ ଆପଣମାନେ ୱେଟ୍ କରୁନ୍ 3 ମିନିଟ୍। ତାପରେ ଦେଖୁନ୍, ଆପଣମାନକୁ ଏଠାନେ ନିଜର ବ୍ୟାଙ୍କ ଡିଟେଲ୍ସ ଦେଖେଇଦେବା, ଆପଣମାନଙ୍କର ନାଁ ଗାଁ ସାଙ୍ଗେ ବ୍ୟାଙ୍କ ଡିଟେଲ୍ସ ଦେଖେଇଦେବା। ଇ ବ୍ୟାଙ୍କ ଡିଟେଲ୍ସର ଗୁଟେ ସ୍କ୍ରିନସଟ୍ ମାରିଦେବେ, ନହେଲେ କେନ ଗୁଟେ ଖାତାରେ ଲେଖିକରି ରଖିଥିବେ। ତାପରେ ତଲେ କଣ୍ଟିନ୍ୟୁ ଠାନେ ଅଛେ, ତ କଣ୍ଟିନ୍ୟୁ ଠାନେ କ୍ଲିକ୍ କରିନେବେ। ତ କଣ୍ଟିନ୍ୟୁ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଆପଣମାନେ ଏଠାନେ ପଇସା ଡିପୋଜିଟ୍ କରିପାରବେ, ଯେନ୍ଥିରେ କି ଆପଣମାନକୁ ଇଣ୍ଟରେଷ୍ଟ ବି ମିଲବା। ଆଉ ଇଟା ହଉଛେ ଜିରୋ ବାଲାନ୍ସ ବ୍ୟାଙ୍କ ଆକାଉଣ୍ଟ, ମାନେ ଆପଣମାନକୁ ଏଥିରେ କିଛି ବି ପଇସା ମାନେ ମେଣ୍ଟେନ୍ କରବାର୍ ଲାଗି ନି ପଡ଼େ। ତାର ସାଙ୍ଗେ ଯଦି ଆପଣମାନେ ଅର୍ଡର କରବାର୍ ଲାଗି ଚାହୁଁଛନ୍ ଡେବିଟ୍ କାର୍ଡ ବୋଇଲେ, ଏଠାନେ ଆପଣମାନେ ଡେବିଟ୍ କାର୍ଡ ବି ଅର୍ଡର କରିପାରବେ ବା ATM card ବି ଅର୍ଡର କରିପାରବେ। ଆଉ ଏଇଟା ହଉଛେ ଫେଡେରାଲ ବ୍ୟାଙ୍କର ଆକାଉଣ୍ଟ ଏଥିରେ ଲିଙ୍କ ଅଛେ, ତ ଆପଣମାନକୁ କିଛି ଅସୁବିଧା ନି ହୁଏ, ବହୁତ ବଢ଼ିଆ ବ୍ୟାଙ୍କ ବି ଏ। ତାର ସାଙ୍ଗେ ଏଥିରେ ଯଦି ଆପଣମାନକୁ କିଛି ରିୱାର୍ଡ ଦରକାର ଥିବା ବୋଇଲେ, ଇନ ରିୱାର୍ଡ ବି ଆପଣମାନଙ୍କର ମିଲିଯିବା। ଆଉ ଗୁଟେ କଥା କହିନେମି ଯେ ଆପଣମାନେ ଏଠାନେ ଯେନ୍ଟାକି ଡେବିଟ୍ କାର୍ଡ ବି ଅର୍ଡର କରିପାରବେ। ଇ ପ୍ରୋସେସ୍ ସରିଗଲା ପରେ ଆପଣମାନକୁ 48 ଘଣ୍ଟା ଭିତରେ ଆପଣମାନେ ଯେନ୍ ଫୋନପେ UPI ଦେଇଥିବେ, ସେଥିରେ ଆପଣମାନଙ୍କର 100 ଟଙ୍କା ପଡ଼ିଯିବା। ଆଉ ଗୁଟେ କଥା ଧ୍ୟାନ ରଖବେ ଯେ ଆପଣମାନଙ୍କର ଏଜ୍ 22 ସାଲରୁ ଉପର ହେଇଥିବାର କଥା ବା 22 ବରଷରୁ ଉପର। ଆଉ ଆପଣମାନେ ସବୁବେଲେ ସାଲାରୀ ଚୁଜ୍ କରବେ, ଆଉ ସାଲାରୀ ଜାଗାରେ ଚୁଜ୍ କଲା ପରେ ଇନକମ୍ ଆପଣମାନଙ୍କର ମିନିମମ୍ 25,000 ଟଙ୍କା ଚୁଜ୍ କରବେ ମନ୍ଥଲି। ଆଉ ଯଦି ଇୟରଲି କରବେ ବୋଇଲେ 5 ଲାଖରୁ 10 ଲାଖ ଦେଇଦେବେ, ହେନ୍ତା କିଛି ଦେଇଦେଲେ ବି କିଛି ଅସୁବିଧା ନାଇଁ ହୁଏ। ଆପଣମାନେ ଟିକେ ଅଧିକା ଦେଇଥିଲେ ଏପ୍ରୁଭ୍ ହେବାର ଜହ ଚାନ୍ସ ଥିସି, ସେଥିର୍ଲାଗି ଆପଣମାନଙ୍କରଟା ରିଜେକ୍ଟ ବି ନି ହୁଏ ଆଉ ଆକାଉଣ୍ଟ ଓପନଟା ହେଇଯିବା। ଯଦି କିଛି ବି ଅସୁବିଧା ଅଛି, ଆପଣମାନେ ତଲେ କମେଣ୍ଟ କରିପାରବେ।